ଦେଖ, କେତେ ପ୍ରକାର ହୋଲି ରଙ୍ଗ ଆସିଛେ। ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ, ଇଟା ଗୁଟେ, ଇଟା ଗୁଟେ। ଫିର୍ ଇଦି ପକେଟ ବାଲା ବି ଅଛେ, ଦେଖୁଛ। Hello guys, welcome to my new vlog. କାଲ୍ ହଉଛେ ହୋଲି, ହେଥିଲାଗି ମୁଇଁ ଏଖେନ୍ ଯାଉଛେଁ ହୋଲି ରଙ୍ଗ ଘିନି। ହୋଲି ରଙ୍ଗ ଘିନିନି, ଦୁକାନର ଲାଗି ସାମାନ ବି ଆନବାର ଅଛେ, କାଏଁ କି ଦୁକାନର ସାମାନ ସରି ଯାଇଛେ। ମୁଇଁ ଦେଖଉଛେଁ ତମକେ ମାନକେ, ଦେଖ, ଦେଖ, ଦୁକାନରେ କୁରକୁରି ଫୁରକୁରି କେତେ ସରି ଯାଇଛେ, ଏଦି ବିସ୍କୁଟ ଫିସ୍କୁଟ ବି ଦେଖ କେତେଟା ସରି ଯାଇଛେ। ବେଲେ ମୁଇଁ ଭାବୁଛେଁ ଯେ ହେତି ଦୁକାନ ସାମାନ ବି ଆନି ପକାବି, ଆଉ ମୋର୍ ହୋଲି ରଙ୍ଗ ବି ଆନି ପକାବି। କାଏଁ କି କାଲ୍ ହୋଲି ଏ, ବେଲେ ତ ଭାଇ ହୋଲି ରଙ୍ଗ ଟିକେ ନି ହେଲେ କେନ୍ତା ହେବା କହ ତ। ହଉ ଚଲ, ଏଖେନ୍ ଯଉଁ ଟିକେ ହୋଲି ରଙ୍ଗ ଟିକେ ଘିନି ଆସୁ। ଆଉ ଆରେ ଛୋଟୁ, ତୁଇ କାଣା ଖାଉଛୁ ବୋ? ହେଁ? ହେଁ? କାଣା ଖାଉଛୁ? କୁରକୁରି। ତୁଇ ହୋଲି ରଙ୍ଗ ଘିନଲୁ ନ କିନି? ନା ବୋ। ଏ, ତୁଇ ହୋଲି ରଙ୍ଗ ଘିନଲୁ ନ କିନି? ଆଉ କାଲକେ ହୋଲି ନି ଖେଲବୁ ହେଲ? ହେଁ? ଖେଲବୁ? କାଲ୍ ସାଙ୍ଗେ ଖେଲମା ହେ? ତୋର୍ କାନ୍ ଫୁଲଲେ ଯେ ବଥଉଛେ କାଁ ବୋ? ଦେଖା ତ, ଦେଖା ତ, ଦେଖ, ଇଟା ଦେଖ, କାନ୍ ଫୁଲି ଯାଇଛେ। ଇଫାଲ ଦେଖା, ଇଫାଲଟା ହିଁ କାଁ ବୋ? ବଥା ଲାଗି ନି ବଥେ? ନି ବଥେ। ମୁଇଁ ତ ଆଉ କଲେଜ ନି ଯାଏ, କାଏଁ କି ମୋର୍ କଲେଜ ସରିଗଲା। ଆଉ ମୁଇଁ ଏଖେନ୍ ଖାଲି କିନି ଏକ୍ଜାମ ଦେଇ ଯିବି। ଆଉ ଏଖେନ୍ ଆଉ କ୍ଲାସ୍ ଫ୍ଲାସ୍ ଯେନ୍ତା ଯାଉଥିଲି ନି, ଏତ୍କି ବେଲେ ତ ଯାଇଥିସ ମୁଇଁ ଗଦା ବଡ଼ା କରିକିନା ପୁରା କଲେଜ ଲାଗି ପୁରା ବାହାରି ଯାଇଥିସି ନ, ବେଲେ କଲେଜ ଯାଉଥିସି କହ ତ। ଲେକିନ୍ କାଁ କରବ ଭାଇ, ପୁରା ଦେଖୁନ୍ ଦେଖୁନ୍ ପୁରା 3 ବରଷ ପୁରା ଖତମ୍ ହେଇଗଲା। କେନ୍ତା ସରିଗଲା ଯେ ଭାଇ ଜନା ନି ପଡ଼ବାର୍। ଏଖେନ୍ ଫିର୍ ଆଗେ କାଣା କରମୁ କାଣା ନି ବହୁତ ଚିନ୍ତା ହଉଛେ। ଆଗେ ଯେନ୍ତା ତମେ ମାନେ କଲେଜର ଭିଡ଼ିଓ ଯେନ୍ ଦେଖୁଥିଲ, ଆଉ ହେନ୍ତା ଦେଖବାର୍ ଲାଗି ନି ମିଲେ। କାଏଁ କି ଏଖେନ୍ ସରିଗଲା ନା, ଆଉ ଏଖେନ୍ କେନ୍ ଆଉ ଯିବି କହ? ଏଖେନ୍ ଯେନ୍ ଏକ୍ଜାମ ବେଲେ ଯେନ୍ ଯିବି କିନି, ହେତେବେଲେ ମୋର୍ ସାଙ୍ଗମାନଙ୍କର ସାଙ୍ଗେ ଯାହା ଏନ୍ଜୟ କରବି, ତାଙ୍କର୍ ସାଙ୍ଗେ ଯାହା ଭିଡ଼ିଓ ବନାବି, ଏଇଟା ଖାଲି ମୋର୍ ମେମୋରି ରହିକିନା ରହେବା। ଆଉ ଯେନ୍ତା କି ଆଗ ସବୁବେଲେ କଲେଜ ଯାଉଥିଲି ଆଉ ଭିଡ଼ିଓ ବନଉଥିଲି, ଆଉ ହେନ୍ତା ଦେଖବାର୍ ଲାଗି ନି ମିଲେ ଭାଇ। କାଁ କରବ, ସରିଗଲା ମୋର୍ କଲେଜ ଲାଇଫ୍। ଆଉ ମୁଇଁ ତ ମୋର୍ କଲେଜ ସାଙ୍ଗମାନକେ ପୁରା ବହୁତ ମିସ୍ କରବି। କିଏ କରୁଛ କି ନି କରୁଛ କିଏ ଜାନିଛେ ଭାଇ, ମୁଇଁ ତ ପୁରା ବହୁତ ମିସ୍ କରବି, ପୁରା ବହୁତ। ଏଇଟା କାଣା କୁସେର ପନା? କାଣା ବୋଲୁ ଭାଇ, କେତେ ଟଙ୍କା ଏଇଟା? ଏଇଟା 10 ଟଙ୍କା ଗ୍ଲାସ୍। ହେଁ? 10 ଟଙ୍କା ଲାଗି ଗ୍ଲାସ୍? ଦିଅ। ପିଇବ ବୋଲେ ମାନେ ପେଟ୍ ସଫା ହେବା। ଆଉ ତମେ ପିଇଲ ନ? ମୁଇଁ ତିନି ଗ୍ଲାସ୍ ପିଇଲି। ଆରେ, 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 ଦିଅ, ମତେ ଗୋଟେ ଗ୍ଲାସ୍ ଦିଅ। ଏଇଟା କାହାର ଲାଗି? ହଁ, ଦିଅ। ପିଇବ ବୋଲେ ପିଅ, ଆଉ କାଣା? କୁସେର ପନା ଗୋଟେ ପିଅ ଆଉ। ପେଟ୍ ଥଣ୍ଡା ହେବା କୁସେର ପନା ପିଇଲେ। ଥଣ୍ଡା ହେବା, ଝାଡ଼ା ସଫା ହେବା। ପେଟ୍ ଥଣ୍ଡା ତ ନି ହେ ଯେ, ଝାଡ଼ା କ୍ଲିୟର ହେବା। ହଁ, ଝାଡ଼ା କ୍ଲିୟର ହେବା ନା। କୁସେର ପନା ଦେଖ, 10 ଟଙ୍କା ଲେଖା। ଅଲଗା ନେ ପିଇବ ବୋଲେ 20 ଟଙ୍କା ନେସନ୍, ଲେକିନ୍ କୁଚିଣ୍ଡା ଗଲେ 20 ଟଙ୍କା। ହଁ, କୁଚିଣ୍ଡା ଆଡ଼େ ଗଲେ 20 ଟଙ୍କା, ଏଇଟା 10 ଟଙ୍କା ଥି। ପିଇ ଦେଖୁଁ ଟିକେ ଆଉ। ବଢ଼ିଆ ଲାଗୁଛେ ୟାର। 20 ଟଙ୍କାର ତିନି ଗ୍ଲାସ୍। ଦିଅ ତ, ହେଲେ ଗ୍ଲାସ୍ ମାରିଦେବି। ଗାଁ ଗହଲି ନେ ଦେଖ, ପୁରା ଶସ୍ତା ଥି ମିଲି ଯାଉଛେ। ଆଉ ଟାଉନ୍ କେ ଯିବ ହେଲେ ଏଇଟା 20 ଟଙ୍କା ଗ୍ଲାସ୍ଟା ଜିନିଷ। ଆଚ୍ଛା। ରବିବାର ରବିବାର ଆଇବ। ହଁ। ମାନେ ବସି ଖାଇଲେ। ଭଲ୍ ଜିନିଷ। ଜୟ ଶିବ ଶମ୍ଭୁ କୈଳାସପତି ବାବା। ଫଟାଫଟ ବାହାର କର। ହରି ବୋଲ। ମଜା ଆସିଗଲା। ଆଉ କେନୁ ଆସ ତମେ? ଶିରିଡି। ଓ, ଶିରିଡି ନ ନା? ହଁ। ବଢ଼ିଆ, ବଢ଼ିଆ। କୁସେର ପନା ପିଇ ସାରିଲି। ଚଲ, ଏଖେନ୍ ହୋଲି ରଙ୍ଗ ଘିନମା। କେତେ ପ୍ରକାର ହୋଲି ରଙ୍ଗ ଅଛେ, ଚଲ ମୁଇଁ ତମକେ ମାନକେ ଦେଖଉଛେଁ। ଦେଖ, କେତେ ପ୍ରକାର ହୋଲି ରଙ୍ଗ ଅଛି ଯେ। ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ କଲର, ଇଟା ଗୁଟେ, ଇଟା ଗୁଟେ, ଇଟା ଗୁଟେ। ଫିର୍ ଇଦି ପକେଟ ବାଲା ବି ଅଛେ, ଦେଖୁଛ। ଇଦି ପକେଟ ବାଲା ଇ ହୋଲି ରଙ୍ଗ ଅଛେ, ଦେଖୁଛ। ରଙ୍ଗରା କେତେ କେତେ? ହେଁ? କେଜି ଟଙ୍କା? କେଜି, ହେଁ? 150 ଟଙ୍କା କେଜି। ହଁ, ହେନ୍ତା ହେ। ବୋଇଲେ ଆସ ଦିଅ ତ ନେ। କେତେ କେତେ? ହେଁ? ନେବି ହେରା ଯେତେ ଯେତେ ଆଉ। ହେଁ? ବତା ତ ଘେ। କେତେ ଲେଖା ନେଲେ ହେବା? କେତେ ଲେଖା ବୋଇଲେ ଦେଖ, ଆରାମ ସେ ସରିଯିବା ତୋର କେଜେ କେଜେ 8-9 ରକମ। ହଁ। ହେନୁ ନେଇଯାଅ। ମାନେ ସବୁ ଭେରାଇଟି ଅଛି। କେନ୍ ଏକା? ମୋର୍ ଭାଇର ଦୁକାନ। ଓ, ସେ ଆର ନିକେ? ସବୁ ଭେରାଇଟି ଅଛି, ତୋତେ ଯେନ୍ଟା ମନ୍ ଲାଗବା ହେଟା ନେବୁ। ହେନ୍ତା? ବୋଇଲେ ଆର ନିକେ ଯିସି। ଚଲ, ଏଖେନ୍ ଇ ତାଙ୍କର୍ ଆଉ ଗୁଟେ ଦୁକାନ କେ ଯିମା। ହେନକା ପୁରା ଭେରାଇଟିର ପୁରା କଲର ମାନେ ଅଛି। ଚଲ, ହେନୁକା ନେମା ଏଖେନ୍। ଓ ଭାଇ, ଇନେ ଦେଖ କେତେ ପ୍ରକାର କଲର ଅଛେ ଯେ। ପକେଟ ପକେଟ ଅଛେ। ଇଟା ସ୍ପ୍ରେ ବାଲା ବି ଅଛେ, ମାସ୍କ ବି ଅଛେ। ଇଟା ପକେଟ ବାଲା ଏ ଦେଖ, ପକେଟ ବାଲା। ଓ ଭାଇ, ହାପି ହୋଲି। ଓ ଭାଇ, ଡବା ବାଲା ହିଁ ଅଛେ କେଁ, ଏତେ ପ୍ରକାର। ଇଆଡ଼େ ବି କହୁଥିଲେ ଭାଇ, ଇନେ ପୁରା ଜୋର ଅଛେ, ଦେଖୁଛ। କଲର ଘିନି ପକାଲି, ତିନିଟା କଲର ନ ଘିନିଛେ ଦେଖ। ପଛେ ଆଉ ଦରକାର ପଡ଼ବା ହେଲେ ଇଟାକେ ଆଉ ଘିନି ଆସିବି ନ। ପାଖେ ଆଇଲେ ପଲେଇ ଆସିବି ଭାଇ। ଦୂରେ ତାହେଲେ ହେଲ୍ ଆସବାର୍ ଲାଗି ଅସୁବିଧା ହେତା, ପାଖେ ଆଇଲେ କମ୍ ନାଇଁ ଥିସି। ଆଜି ଆମେ ଗାଧି ଯାଉଛୁଁ ନଦୀକେ, ବେଲେ ଏଖେନ୍ ବାହାରୁଛୁଁ ଦେଖ। ମୋର୍ ଯେ ସାର୍ଟ ପ୍ୟାଣ୍ଟ କେତେ ଅଛେ କାଚବାର୍ ଲାଗି ଦେଖୁଛ କେନି। ଇଟା କଲେଜ ସାର୍ଟ ଅଛେ, ଇଟା ବେଗ୍ ନେକା ଧରିକେ ପଡ଼ବା ମତେ, ଏତ୍କି ଅଛେ। ଧରାବା କି ନି ବେଗ୍ଟା କିଏ ଜାନେ, ଧର୍ ଗୁଟେ ଗୁଟେ ଭର୍। ଇଟା ଏତେ ଗୁରେ ଅଛେ ବେଲେ, ନଏଦକେ ଯାଉଛେଁ ବେଲେ କାଚି ଦଉଛେଁ, ନାହେଲେ ଲୋକମାନେ ଏତେ ଗୁରେ କିଏ କାଚବା କହ ତ? ପୁରା ବେଗ୍ ଫୁଲ୍ ହେଇଯିବା ଦେଖୁନ୍। ଇଟା ଇଟାକୁ ସବକେ କହେବି ଗୁଟେ ଗୁଟେ କାଚବେ ଆଉ ଆଜ୍ ସବକେ ଧୁବା ବନାବି। ଆମର୍ ଗାଁନେ ଟିକେ ଗାଧବାର୍ ଲାଗି ଟିକେ ସୁବିଧା ନି ନ କିନି, ହେଥିର୍ ଲାଗି ଆମେ ନଦକେ ଯାଉଛୁଁ, ନାହେଲେ ତ ଆମେ ନଲକୁଆନେ ଗାଧସୁଁ। ଆମ ପିଲାମାନେ ଏଖେନ୍ ସବୁ ଛୁଟି ହେଇଛେ କିନି, ବେଲେ ହେଥିର୍ ଲାଗି ଆଜ୍ ସାଙ୍ଗ ହେଇ ହେଇ ଜୁଡ଼ି ହେଇ ହେଇ ପୁରା ଯାଉଛୁଁ ନଦକେ ଗାଧି। ଆଉ ଆଜ୍ ବି ଥଣ୍ଡା ଥୁଣ୍ଡି ଘିନବେ ଲେଖେ ଯାଉଛେ, ପଇସା ତ ଦଉଛେ ଇଏ। ଥଣ୍ଡା ଘିନବା କେଁ ଆଉ? ହଁ। ୱା, ୱା, ଆଜ୍ ବି ପାର୍ଟି, ଆଜ୍ ବି ପାର୍ଟି କରମୁ ଆମେ, ଥଣ୍ଡା ପାର୍ଟି। ସେଦିନ ଯେନ୍ତା ଯାଇଥିଲୁ ଆଉ ଯେନ୍ତା ଥଣ୍ଡା ଥୁଣ୍ଡି ପିଇଥିଲୁ କିନି, ଆଜ୍ ବି ଏନ୍ତା କରମୁ। ନଦକେ ଆମେ ଏଖେନ୍ ପହଞ୍ଚି ଗଲୁ। ଚଲ, ଏଖେନ୍ ଯେନ୍ ଖାଇବା ଲାଗି ଆନିଛୁ କିନି, ସେଟାକେ ପହଲେ ଖାଇଦଉଁ, ତାପରେ କଥା ବଡ଼ା କର୍ମା ଭାଇ। ଇଟାକୁ ଆଜ୍ ଧୁବା ବନାବି, ମୋର୍ ସାର୍ଟ ପ୍ୟାଣ୍ଟ ସବୁ କାଚବେ ଇରା। ଦେଖୁଛ କେନି? ଖାଅ ଭାଇ, ଖାଇଥ, ଖାଇଥ। ଖାଇ ସାରୁଁ, ତାପରେ ଇଟାକୁ ପୁରା ଭଲସେ ଇଟାକୁ ପୁରା କାଣା କରବ ବାବୁ? ସଫା କରିବେ ମୋର୍ ସାର୍ଟ ପ୍ୟାଣ୍ଟ। ଇରା ନି କର, ସାଙ୍ଗେ କରମୁ କହ ତ। ସାର୍ଟ ପ୍ୟାଣ୍ଟ ଏଖେନ୍ ଆମେ କାଚି ସାରିଲୁ, ଚଲ ଏଖେନ୍ ଗାଧମା। ଖରା ଥି ପୁରା ଏନ୍ତା ଲାଗୁଛେ ନା କହନି, ଏନା ପୁରା ଦେଖବାର୍ ଲାଗି ମନ ଲାଗୁଛେ। ହଉ ଚଲ ଜଲଦି ଏଖେନ୍ ଗାଧୁଁ, ପୁରା ବହୁତ ଏନ୍ଜୟ କରମୁ ଆଉ। ଆଉ ପିଲାମାନେ ଯାଇକିନା ଗାଧଲେ ନ, ମୁଇଁ ବି ଯିସି ଜଲଦି ଆଉ। ଲାଇନ୍ ଲାଇନ୍ ଆସ, ଲାଇନ୍ ଲାଇନ୍। ଇ ତିନିଟାକେ ଦେଖବ କେନ୍ତା ଖସରବେ ଯେ, ଇଟା ଗୁଟେ ଗଲା। ଇଟା ଦୁଇ ନମ୍ବର ହେ। ଇଏ ବି ଗଲା। ଇଟା ତିନ୍ ନମ୍ବର ହେ। ଇଏ ବି ଗଲା। ଆରେ। ତ ଚલો ଗାଇସ୍, ଆମେ ତ ଗାଧେଇକିନା ଏଖେନ୍ ଘର୍ ପଲେଇ ଆସିଲୁ। ହଉ ଠିକ୍ ଅଛେ, ଇ ଭ୍ଲଗ୍ କେ ମୁଇଁ ଇନେ ବନ୍ଦ କରୁଛେଁ। ଆଜିର ଭ୍ଲଗ୍ ଯଦି ଭଲ୍ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍ କେ ଯଦି ନୂଆ ଅଛ ସବସ୍କ୍ରାଇବ୍ କରିଦେବ। ହଉ ଠିକ୍ ଅଛେ, ବାଏ।